ଜୁହାର, ଜୟ ମା ସମଲେଇ। ଆପଣ ସମସ୍ତଙ୍କୁ ହାର୍ଦ୍ଦିକ ହାର୍ଦ୍ଦିକ ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ବଲାଙ୍ଗୀର ରୋଜିକେ ଆଉ ମୋର୍ ଗୁଟେ ଫ୍ରେଶ୍ ଭିଡିଓକେ। ଆଜିର ଭିଡିଓଟା ଚାଲନ୍ ଇନୁ ସେ ଆରମ୍ଭ କର୍ମା ଫ୍ରେଣ୍ଡସ୍, ଯେନ୍ଟାକି ଯେତ୍କି ପାରମି ଆପଣମାନଙ୍କର ସାଙ୍ଗେ ନିଶ୍ଚିତ ଭାବେ ସେୟାର କର୍ମି। ଭିଡିଓ ସେ ଟିକେ ଜୁଡ଼ିକି ଥାଉନ୍। ଭିଡିଓ ଯଦି ଭଲ୍ ଲାଗ୍ବା, ଲାଇକ୍ଟେ କରିଦେବେ ଆଉ ଟିକେ ସପୋର୍ଟ କରବେ, ନିଜର ବନ୍ଧୁବାନ୍ଧବ ସାଙ୍ଗସାଥି ନିକେ ଟିକେ ସେୟାର କରିଦେବେ। ବେସ୍ ଗୁଟେ ନ ରିକ୍ୱେଷ୍ଟ, ଆପଣମାନଙ୍କର ସପୋର୍ଟ, ଆପଣମାନଙ୍କର ଭଲ୍ ପାଇବାର ସବୁଦିନ ଏନ୍ତା ଲାଗି ରହିଥାଉ। ଚାଲନ୍ କଣ୍ଟିନ୍ୟୁ କର୍ମା ଆଜିର ଭିଡିଓ। ସକାଲୁ ସକାଲୁ ନା କହନ, ଖାଲି ଟେନସନ୍ ଟେନସନ୍ ଚାଲିଛେ। ଗ୍ୟାସ୍ ଲାଗି ତ ଟେନସନ୍ ସବୁଆଡ଼େ। ଆମର୍ଟା ବି, ଆମର୍ଟା ନାଇଁ ସରିଥି ବେଲେ ନିକେ ଫିରେଇ ଦେଇଥିଲୁ, ସେଟା ଯାଇଛନ୍ ବାପୁ ନେଇ, କେନ୍ତା କାଣା ହଉଛେ କେ ଜାନିଛେ। ଆଉ ଇଆଡ଼େ ଭାତ୍ ପାନି ଟିକେ ଜଷ୍ଟ ଆନି ବସେଇଥିଲି, ଫିର୍ ଫୋନ୍ ଆଇଲାନ ବେଲେ ଆମର୍ ଘରକେ ଫେର୍ ଆସୁଛନ୍ କୁନୁଆ। କିଏ ଆଉଛନ୍ କାଣା, ଭିଡିଓରେ କଣ୍ଟିନ୍ୟୁ ଥାଉନ୍, ବିନା ସ୍କିପ୍ କରିକି ଟିକେ ଦେଖିବେ, ଭଲ୍ ଲାଗ୍ବା ନିହାତି ଭାବରେ ଆପଣମାନଙ୍କୁ। ଆଉ ଆହୁରି ବହୁତ ଟେନସନ୍ ଅଛି, ଯେନ୍ଟାକି ଆପଣମାନଙ୍କ ସାଙ୍ଗେ ସୁସ୍ଥରେ ଖାଲି ଟାଇମ୍ରେ ବସିକିରି ନିଶ୍ଚିତ ଭାବେ କହେମି। କାଁ ହେଲା ଇ କହୁଛେଁ, ଇହାଚିନି କୁନୁଆ ଆଇବେ ବେଲେ ଧର ଧର ତ ଭିଡ଼ ଭାଡ଼ ଥିବା ଏକା, ଜଲ୍ଦି ରାନ୍ଧି ବାଢ଼ି ବସ୍ମା। କୁନୁଆ ଆସୁଛନ୍ ଶୁନିକରି କାଣା ରାନ୍ଧମି ମୁଡ୍ ଘୁରେଇ ଯାଇଥିଲାନ। ଦିନ ବାର ହେଇଥିତା ହେନ୍ତା ସୋମବାର ଏ, ଯେହେତୁ ସୋମବାର ହେଲେ ବି ଆମର୍ ଘରେ ତ ଆନି କୁନା ପକାସୁଁ ଜାନିଛନ୍। ବାକି ଯେନ୍ ମାନେ ଆଉଛନ୍ କୁନୁଆ ସେମାନେ ନାଇଁ ଖାନ୍। ତ ହେଲା ଅସୁବିଧା। ଭାବଲି ଯେ ଆଜି ମୁନଗା କେର୍ଦୁ ବାହାର କରାମି, ମୁନଗା, ବାଇଗନ୍, ଆଲୁ, ବଡ଼ି ବେସର କର୍ମି। ତାରପରେ ହେତା ଯେନ୍ ଯାଇଥିଲେ ଗ୍ୟାସ୍ ନେଇ, ଗ୍ୟାସ୍ କାଇଁ ପାଇତେ, ରିସିଭ୍ ଆନବାର୍ ଲାଗି ବି ପୁରା 15-20 ଲୋକ୍ ଥିଲେ ବୋଲିକିରି ବାପ ପୁଅ କାହିଁ ଗଇତଲାନୁ ଯାଇକିନା ଫିରି ଆଇଲେ। ଫିରି ତ ଆଇଲେ, ଆଇଲା ବାଟେ ଆନିଛନ୍ ସଜ ପତ୍ର। ସଜ ପତ୍ର ବେଲେ କାଣା ଆନିଛନ୍ କହିଦେଛେଁ। ମସରୁମ୍, ମସରୁମ୍ ଅନା ହେଇଛେ। ବାକି କଟା ବଛା ନାଇଁ କରବାର୍ ତାଲି ହେଁ, ଭାତ ଡାଲି ହେଲାନ, 12 ବାଜିଲାନ ଏ ଭିତରେ। ଆଉ ମୁଇଁ ମସଲା ଟିକେ କଷୁଛେଁ, ତାପରେ ଯାଇକି ମସରୁମ୍କେ କର୍ମା। ସବୁ ଏଇଟା ମତେ ସଫା କଲେ ଯାଇକି ମତେ ଟିକେ ହାଏ ଲାଗ୍ବା। ଆଲୁ ଦେଖୁନ୍, କାଲି ପୁରା ଗୁଡ଼ଗୁଟି ଆନିଥିଲି, ତ ଆଲୁ ବି ସିଝେଇଛେଁ, ଆଲୁ ବି ଦେମା ମସରୁମ୍ରେ। ଆଉ ଇଆଡ଼େ ମସଲା ଟିକେ କଷିକି ଦେମା। ବାକି ଡାଲି ହେଇଗଲାନ, ଭଜା ଅଛି, ପଛେ ଗରମ ପାଣି ଟିକେ ଦେମା। ଭାତ ଦେଖୁନ୍, ପୁରା ତସଲାରେ ତସଲି ଭାତ ମୁଁ ରାନ୍ଧିକରି ରଖିଦେଇଛେଁ। ବାକି ମସଲା ଟିକେ ହେଇ ହେଇ ବସିଲେ ଟମାଟୋକେ ଦେମା। ଏ ଭିତରେ ଯାଏସିଁ କଲେ କଲେ ମସରୁମ୍କେ କାଟି କୁଟା କରି ହଳଦୀ ପାନିରେ ଟିକେ ପକେଇଦେମି। ଇଆଡ଼େ ଆଲୁକେ ଇଟା କାଟି କୁଟା ଦେଇଛେଁ, ଆଉ ଇଟା ବି ହଳଦୀ ପାନିଥି ଟିକେ ପକେଇ ଦେଇଛେଁ। ଆମର୍ ଛତିକେ ମସଲା ଯେ ପ୍ରାୟ ପାଖାପାଖି କଷି ହେଇଗଲାନ। କେତେବେଲେ ରାନ୍ଧି ସାରମି ବାଗି ଲାଗଲାନ ସେ ଆଜି। ଏଟାକେ ଦେଇଦେମି। ମସଲା, ଗୁଣ୍ଡ ମସଲା ଟିକେ ବି ଏଥି ଦେଇ ଦେଇଛେଁ, ଆଉ ବଟା ମସଲା ବି ଏଥି ପଡ଼ିଛେ। ମୁନଗାକେ ଦେଖୁନ୍, ଏଟା ସିଝେଇ ଦେଲି ଆଉ ତାପରେ ସାଇଲି ନ କହ ତ ଭାଜି, ଅଧା ଭାଜି ଦିନ, ଅଧା ଏଟା ଢୁଲାଲାଟା ଅଛେ, ଅଧା ଫିର୍ ବସେଇଛେଁ। ଆଉ ଇଆଡ଼େ ଯେ ମୋର୍ ତରକାରୀ ରେଡି ହେଇଯାଇଛେ, ମସରୁମ୍ ତରକାରୀ। ଯ ବାଢ଼ି ବୁଢ଼ା ଦେସି। କାଁ ବୋଲୁ? ଏ ମା ଗୋ। ବେଲେ ଫେର୍ ଟମାଟୋ ଭାଜ ବୋଲଛୁ? ହଉ, ହଉ, ହଉ। ପଖାଲ୍ ଖାଇବା ପରେ। ଆମର୍ କୁନୁଆ ନାଇଁ ଆବାର୍ ତାଲି, ବାକି ଏମାନଙ୍କୁ ଖାଇବାର୍କେ ଦେଇଦେଲି, ବାପାଙ୍କୁ ଆଉ ଏତାଙ୍କୁ। ଏମାନଙ୍କର ଖାନା ପିନା ସରିଗଲାନ, ତଥାପି କୁନୁଆ ମାନଙ୍କର ଦେଖା ଦର୍ଶନ ନାଇଁ। ଏତ୍କି ବେଲେ ତ ଆମର୍ କୁନୁଆ ନାଇଁ ଆବାର୍, ନାଇଁ ଆବାର୍ ବୋଲୁଥିଲି। ଦେଖୁନ୍, ଆମର୍ ଉବେଲିଆ କୁନୁଆ ଏଲେ, ଉବେଲିଆ କୁନୁଆ। ଉବେଲିଆ ନାଇଁ ଆମେ କେଁ, ବାହାଲ ବାଲେ ସବୁ ଉବେଲିଆ। ତ ଆସୁନ୍ ସେ ଆମର୍ ବ୍ରାହ୍ମଣ ଭୋଜନ, ଏଇଟା ଆକଣ୍ଠ ଭୋଜନ, ମୁନଗା ଭୋଜନ ବଲ। ତ ଚାଲିଥିଲା, ଛୁଆମାନେ ବସିଛନ୍ ଭୁଜି ଖାଇ। ତ ଦେଖୁନ୍, ଆମର୍ କୁନୁଆ ଏନ୍ତା ଆଏସନ୍ ଆଉ ଏନ୍ତା ଯାଏସନ୍ ନା। ଫ୍ରେଣ୍ଡସ୍, ହେଇଗଲାନ ଇଟା 6:30 ପାଖାପାଖି। ଆଉ ଆମର୍ ଘରେ କୁନୁଆ ତ ହେଟା 3, 3:30ରେ ପଲାଲେ ଏକା ମୋ ନନ୍ଦ ଘରେ। ଆଉ ଇହାଛିନ୍ ଫେର୍ କିଏ ଆସିଛନ୍, ହେଇଗଲାନ ଅଧା ଘଣ୍ଟା ବସିଛୁଁ, କଥାବାର୍ତ୍ତା ହଉଛୁଁ, ଆଜ୍ଞା ବସିଛନ୍। ବାକି ମୁଇଁ ଟିକେ ବାହାର କରି ପକାଲି ମୋବାଇଲଟା, ଆପଣମାନଙ୍କ ସହିତ ଟିକେ ସେୟାର କରିଦିଏଁ ବୋଲି। ଦେଖୁନ୍, ସିଞ୍ଜୋ ଦା ଆସିଛନ୍ ଇଟା, କଥାବାର୍ତ୍ତା ହଉଛନ୍ ଏମାନେ ବସିକିରି। ମୁଇଁ ବି ଟିକେ ବାହାର କରିଦେଲି ମୋବାଇଲଟା। ବେଲବୁଡ଼ିଆ ବେଲେ ଇଟା ହେଇଯାଇଥିଲାନ 6:30 କି 7 ପାଖାପାଖି। ଆଉ ସତ୍ୟଦା ଯେନ୍ତା ଗଲେ ନିକେଁ, ଆମେ ବି ଟିକେ ମାର୍କେଟିଂ କରିଯିବାର୍ ଲାଗି ବାହାରି ପଡ଼ଲୁ ଡେଲି ମାର୍କେଟ ଆଡ଼େ। କାଏଁ କି ମଙ୍ଗଳବାର ଥିଲା ନା, ତ ମଙ୍ଗଳବାରର୍ ହାଟ ବାଟ ଟିକେ କରବାର୍ ଥିଲା। ଆଉ ଇଟା ଦେଖୁନ୍, ଆମେ ପହଞ୍ଚି ଯାଇଥିଲୁନ ବିକ୍ରମ ଛକ୍କେ। ବିକ୍ରମ ଛକ୍କେ ପହଞ୍ଚିଛୁଁ, ଆମର୍ ଆସୁଦା ଟିକେ ଫୋନ୍ କଲେ ତ କଥା ହଉଛେଁ, ଆଉ ଜଣେ ଭାଇଙ୍କୁ ଭେଟି ପାଇଲି। ଭାଇ ବେଲେ ଦେଖୁନ୍, ଆମର୍ ଘରେ ଭଡ଼ା ରହୁଥିଲେ, ଆମେ ବହୁତ କ୍ଲୋଜ୍ ଥିଲୁ। ଆମର୍ ଘରେ ଯେ ବି ଭଡ଼ା ରହେସନ୍, ଆମର୍ ସାଙ୍ଗେ ହେନ୍ତା ଗୁଟେ ରିଲେସନ୍ଟେ ବାହାରି ଯାଏସିନ, ପୁରା ବହୁତ କ୍ଲୋଜ୍ ହେଇଯାଏସୁଁ। ତ ସେ ଭାଇ ବି ବହୁତ ସଉକି କରସନ୍ ନାନୀ ଦାଦା ବୋଲିକରି। ତ ଯେନ୍ତା ଭେଟିଲେ ତାଙ୍କର୍ ସାଙ୍ଗେ 10-15 ମିନିଟ୍ ବୋଧେ ଆମେ କଥାବାର୍ତ୍ତା ହେଇ ବସ୍ଲୁ। ଆଉ ମଙ୍ଗଳବାରର୍ ଲାଗି ନେଇକେଁ ଯେତେ ଭିଡ଼ ଯେ ନାଇଁ କହ, ବହୁତ ଭିଡ଼। ଆଉ ମା'ଙ୍କର୍ ଯାହା ସଜ ସବୁ ଦେଖୁନ୍, ଇଟା ଲାଇନ୍କେ ଲାଇନ୍ ବସା ହେଇଥିଲା। ତ ମତେ ଯେନ୍ ଯେନ୍ଟା ଦରକାର ଥିଲା, ମୁଇଁ ଆଗରୁ ଯାହା ଯାହା ନେଇଥିଲି ନେଇଥିଲି, ବାକି ସବୁ ଫେର୍ ହାଟ ବାଟ କରି ବସିଲି। ଆଉ ଇଟା ପହଞ୍ଚି ଗଲୁନ ସମଲେଇ ମନ୍ଦିର। ଦେଖୁନ୍ ତ, ମା ସମଲେଇଙ୍କର ମନ୍ଦିର କେତେ ସୁନ୍ଦର ସାଜସଜ୍ଜା କରାହେଇଛେ। ତ ସବୁଆଡ଼େ ଟିକେ ଭିଡ଼ିଓ ବି ବନାତେଲ୍ ଗଲି, ଆଉ ଆମର୍ ହାଟ ବାଟ ବି ଚାଲିଥାଏ। ତ ମୁଇଁ ଲିଆ ନେଇ ନେଇଥେ, ଲିଆ ନେଲି, ଆଉ କଦଳୀ, ବାକି ନଡ଼ିଆ, ଗୁଡ଼, ଏନ୍ତା ଜିନିଷମାନେ ମୁଇଁ ନେଇ ସାରିଥିଲିନ। ହଁ, ଫଲସା ଫୁଲ୍ ଗୁଟେ ଦରକାର ହେସି, ତ ସେଟା ବି ନେଲି ଫ୍ରେଣ୍ଡସ୍। ତ ଯେନ୍ ଯେନ୍ଟା ଦରକାର ଏନ୍ତା ହାଟ ବାଟ କରବାର୍ ଲାଗି, ଦେଖୁନ୍ ହେଟା ସମସ୍ତେ ନିକେଁ, ସେ ତାନ୍ନି ମାନେ ବି ବିକୁଥାନ୍, ବାକି ତାନ୍ନି ଆଗୁନୁ ମୁଇଁ ଘିନି ଘୁନା କରି ରଖିଥିଲି। ଆଉ ଇଟା ମୁଇଁ ଲିଆ ଘିନୁଥିଲି ବେଲକେ ନିକେଁ ହୋତା ଆଜ୍ଞା ଭିଡ଼ିଓ ଟିକେ ଟିକେ ବନଉଥାନ୍। ଦିନ ବାର ଏନ୍ତା ପଲେଇ ଆଇଲେ ନିକେଁ ଯେନ୍ ରେଟ୍ଟେ ହେସି, ମାର୍କେଟ ଭିଡ଼ ଯେନ୍ତା, ରେଟ୍ ବି ହେନ୍ତା। ତ ଫେର୍ ବି ମା'ଙ୍କର୍ ପୂଜାର୍ ଲାଗି ଯେନ୍ଟା ଦରକାର ତ ବାଧ୍ୟ ଘିନବେ ନା। ଇଆଡ଼େ ଦେଖୁନ୍, କାଣା ବିକା ନାଇଁ ହେବାର୍ କହୁନ୍ ତ, ଆମ୍ ପତର୍ ନୁ ବିକା ଚାଲିଛେ। ତ ମୁଇଁ ତ ଆମ୍ ପତର୍ ଇନୁ ଏକା ପାଇଯାଏସି। ଆଉ ଇଟା ଫେର୍ ପହଞ୍ଚି ଆଇଲୁ ଆମେ ବିକ୍ରମ ଛକ୍ ପାଖାପାଖି, ଘିନା ବିକା ଚାଲିଥାଏ, ଯେନ୍ତା ସରିଗଲା କି ତରସ ଫେର୍ ଘରମୁହାଁ ହେଇ ବସ୍ଲୁ।